ଆଜିକା ଆମର୍ ଇନ ଖରାଟା ପୁରା ରସଗୁଲା ବାଗିର୍ ଲାଗୁଛେ। କାଣା କହେମି ଆଉ, ଏତ୍କି ଦିନୁ ବର୍ଷା ବାଦଲ କରି କରି ନେଇକେ କପଡ଼ା ମାନେ ଭୁରକୁଟାଲା ବାଗିର୍ ଲାଗୁଥିଲା। ବାକି ଆଜ୍ ମସ୍ତ ଖରା କରିଛେ। ତ ଆଜକା ସବୁ କପଡ଼ା ଲତାକେ ମୁଇଁ ମସିନରେ ଦେଇ ଦେଇଥିଲି। ଏଇଟା ସବୁ ଆନିକରି ଦେଖ, ଏଇଟା ଖରାରେ ଶୁଖେଇ ଦଉଛେଁ। ମୋର୍ ମିନି ବ୍ଲଗ ମାନେ ଯଦି ଆପଣ ମାନଙ୍କୁ ଟିକେ ବି ଭଲ୍ ଲାଗ୍ସି, ପ୍ଲିଜ ଗୁଟେ ଲାଇକ୍ କରବେ। ଆଉ ଦେଖ, ଏଇଟା ସବୁ କପଡ଼ା ଲତା ମାନଙ୍କୁ ଶୁଖେଇ ଶୁଖା ଦେମି। ଆଉ ମିର୍ଚା ଟିକେ ଶୁଖେଇଥିଲି, ହସି ହସି ଢିଣା ହେଇଯିବ ମିର୍ଚାର ଷ୍ଟୋରି ବତାମି ବେଲେ। ମିର୍ଚାକେ କିନି ଯେନ୍ ଦିନ ଆନଲେ ହେଦିନ ଭଲ୍ ଥିଲା, ବାକିଟା ଶୁଖେଇ ଶୁଖେଇ ଆଉ ଟିକେ କଞ୍ଚା କରିଦେଲି ନ ମୁଇଁ, ପାଏନ୍ ଥି ଭିଜେଇ ଭିଜେଇ କରି। ଏଇଟା ଦେଖ, ଆଜକା ମୁଇଁ ରାନ୍ଧୁଥିଲି ପାଲଙ୍ଗ ଶାଗ, ବରି ଦେଇକରି, ବରି, ପାତଲଘଣ୍ଟା, ବାଇଗନ୍ ଦେଇକରି, ଆଲୁ ଦେଇକରି ବି ରାନ୍ଧଲେ ଭଲ୍ ଲାଗ୍ସି, ବାକି ମୁଇଁ ଆଲୁ ନାଇଁ ଦେଇ ଖାଲି ବରି, ପାତଲଘଣ୍ଟା ଦେଇକରି କଲି ପାଲଙ୍ଗ ଶାଗ, ବହୁତ ଟେଷ୍ଟି ଲାଗଲା। ତାର୍ ପରେ ଗୁଟେ ନୂଆ ଶାଢ଼ୀଟେ ଦେଖ, କେତେ ବଢ଼ିଆ ଲାଗୁଛେ ନାଇଁ କେଁ? ସିଲ୍କ ଶାଢ଼ୀ ଏ ଆଉ ବହୁତ ବଢ଼ିଆ ଲାଗଲା ପିନ୍ଧିକିରି। ଦେଖ, ମୁଇଁ ଦେଖଉଛେଁ ଆପଣମାନଙ୍କୁ କେତେ ବଢ଼ିଆ ଦିଖୁଛେ ଯେ। ଆଉ ଇ କଲର୍ ମୋର୍ ପାଖେ ନାଇଁ ଥି, ତ ମୁଇଁ ବାଛିକିରି ଆନିଛେଁ। ଆଉ ଇଟା ମୁଇଁ ଆନିଛେଁ ହଂସିକା କ୍ରିଏସନ୍ ନୁ। ଆଉ ଇଟା କିନି ତାକର୍ ଇନଷ୍ଟାଗ୍ରାମ ଆଇଡିର ନାଁ ବି ହେ। ଯଦି ଆପଣମାନେ ଚାହୁଁଛନ୍ ବୁକ୍ କରବାର୍ କେ ଶାଢ଼ୀ, ସବୁ ପ୍ରକାରଟା ଅଛେ, ତ ଇ ନମ୍ବରରେ କଣ୍ଟାକ୍ଟ କରବେ। ତାର୍ ପରେ ଦେଖ, ଇଟା ନାଇଟି ମାନେ ଆଉ କଟନର, ପିଓର କଟନ ନାଇଟି ମାନେ। ଏଫିଲିଏଟ୍ ପ୍ରଡକ୍ଟରେ ଆପଣମାନଙ୍କୁ ଇ ନାଇଟି ମାନେ ଦିଖିଯିବା। କେତେ ବଢ଼ିଆ ବଢ଼ିଆ ନାଇଟି ମାନେ ଦେଖ। ଇ ନାଇଟିଟା ବହୁତ ବଢ଼ିଆ ଲାଗଲା ମତେ, ବାକି ଇଟା ପିଓର କଟନ ନୁହେଁ, ରାୟନ କପଡ଼ା ଏ। ଏଇଟା ମାନେ ପିଓର କଟନଟା ଏ, ଯେନ୍ଟା କି ଇହାଦେ ବି ଦେଖଉଛେଁ। ଆଉ ଏଥିର ସାଇଜ୍ ବି ବହୁତ ବଢ଼ିଆ ବଢ଼ିଆଟା ଅଛି, ଯେତେ ବଡ଼ ଲୋକ୍ ପିନ୍ଧଲେ ବି ହେବା, ହେନ୍ତା ସାଇଜ୍ ମାନେ ଅଛି। ମୁଇଁ ଯାଇକିରି ଦେଖିଛେଁ, ଆପଣମାନେ ବି ଏଫିଲିଏଟ୍ରେ ଯାଇକରି ଦେଖୁନ୍, କେତେ ବଢ଼ିଆ ଲାଗୁଛେ। ଦେଖ, ଏଇ ନାଇଟିଟା ବି ଗୁଟେ।